ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛନ୍ ସଭେ? ଆଶା କରୁଛେଁ ଭଲ୍ ଥିମେ। ଆପଣମାନକେ ବହୁତ ବହୁତ ଧନ୍ୟବାଦ ମୋର୍ ଭିଡ଼ିଓ ସବୁକେ ଏତ୍କି ଭଲ୍ ପାଇବାଟା ଦେବାର୍ ଲାଗି। ଆଉ ଆଜି ବନେମା ଫ୍ରୁଟ୍ କେକ୍, ଆଉ ହେଟା ବି ସୁଜି ନେ ବନେମା, ବିନା ଓଭେନ୍, ବିନା କୁକର୍, ନର୍ମାଲି ଘରେ ଥିବା ବେସିକ୍ ସାମାନ ନେ ବନେମା। ଆଉ ଯେନ୍ ମାନେ ବିଗିନର୍ ବେଲେ ଫାର୍ଷ୍ଟ ଟାଇମ୍ ବନଉଛନ୍ କି ଯେନ୍କେ ବନେଇ ନେଇ ଆସେ, ସେମାନେ ବି ଆଜି ବନେବାଟା ଶିଖିଯିମେ। ତ ବହୁତ ଇଜି we ନେ ଚାଲନ୍ ବନେମା। କେକ୍ ବନେବାର୍ ଲାଗି 2 ଗିନା ନେଇଯାଇଛେଁ ସୁଜି। ତ ଯେନ୍ ଗିନା ହଉ କି ମେଜରିଂ କପ୍ ହଉ ନେମେ, ଗୋଟେ ଏକା ନେମେ, ସେଥିନେ ମାପ୍ କରମେ। ତ ସେଇ ସେମ୍ ଗିନା ନେ ଏକା ଗୋଟେ ଗିନା ନେଇଯାଇଛେଁ ଗୋରସ୍ ଆଉ ଭିନେଗାର ଗୋଟେ ଚାମଚ। ଭିନେଗାର ଜାଗାନେ ଲେମ୍ବୁ ବି ୟୁଜ୍ କରିପାରମେ। ତାପରେ ତାକେ ମିଶେଇ ଦେଲି ସୁଜି ସାଙ୍ଗେ। ତ ସୁଜି ଏନ୍ତା କି ପୁରା ଭିଜି ଯିବାର ଅଛେ। ତ ମକେ ଲାଗଲା ଗୋରସ୍ ଟିକେ କମ୍ ଅଛେ ବୋଲିକିନା, ତ ଆଉ ଟିକେ ଗୋରସ୍ ପକେଇଲି। ଗୋଟେ ଗିନା ନେଇସେ, ବୋଇଲେ ଅଧା ଗିନାରୁ ଆଉ ଟିକେ କମ୍ ହେବା ଗୋରସ୍ ଟିକେ ମିଶେଇଲି। ତାପରେ ସେଟାକେ ଭଲସେ ମିଶେଇଲି, ଏନ୍ତା ସୁଜି ପୁରା ଭିଜି ଯିବା ସବୁଆଡ଼େ। ଯଦି ସବୁ ନେଇ ଭିଜଲେ ଗୋରସ୍ ନେ ସେଟା ଭଲସେ ସୁଜି ନେଇ ବତରି ପାରେ, ହେଥିର୍ ଲାଗି ତାକେ ଭଲସେ ମିଶେଇ ଦେଇକିନା ସୁଜି ଏନ୍ତା ସବୁ ଭିଜି ଯିବା, ସେଟା ବତରିବା, ହେଥିର୍ ଲାଗି ତାକେ ଅଧା ଘଣ୍ଟାରୁ 45 ମିନିଟ୍ ପତେ ତାକେ ଢାଙ୍କିକିନା ଏଟା ରଖିଦେଲି। ଆଉ ଏବେ ଏଇଟା ହେଇଗଲା ନା, ହେଇଗଲା ପରେ ଫୁଲି ସାରିଲା ପରେ ଅଧା ଗିନାରୁ କମ୍ ନିଛେଁ ଟିକେ ମଇଦା ନିଛେଁ, ଆଉ ସେ ସେମ୍ ଗିନା ନେକା ସବୁ ନିଛେଁ। ତାପରେ ଚିନି ବି ଅଧା ଗିନା ନିଛେଁ, ଆଉ ଅଧା ଗିନା ଏଇଟା ତେଲ୍ ନିଛେଁ। ନର୍ମାଲି ଯେନ୍ କୁକିଂ ଅଏଲ୍ ନିଛେଁ, ଯେନ୍ଟା କି ଆମେ ଘରେ ଖାନା ବନେଇସୁଁ ଯେ ସେ ସେମ୍ ତେଲ୍ ଏକା। ତ ତାକେ ସବକେ ଭଲସେ ମିଶେଇ ଦେମା। ଯେନ୍ତା କି ସୁଜି ବତରି ଥିଲା ନା, ତ ସେଟା ଟିକେ ମିଶବାର୍ ଲାଗି ଟିକେ ଇଏ ହଉଛେ, ତ ତାକେ ଭଲସେ ମିଶେଇ ଦେଇକିନା ସେଥିନେ ଏବେ ମୁଇଁ ଗୋରସ୍ ପକେଇଛେଁ, ଆର୍ ଟିକେ ଅଧା ଗିନାରୁ ଟିକେ କମ୍ ହେବା ଗୋରସ୍ ପକେଇକିନା ଏବେ ସବକେ ଭଲସେ ମିଶେଇ ଦେଲି, ଯେନ୍ତା କି ପୁରା ସେ କେକ୍ ବନେଇବାର ଯେନ୍ତା ତାର୍ ଇଏ ହେସି ଯେ ବ୍ୟାଟର୍ ଯେନ୍ତା ହେବା ହେନ୍ତା ଏକା। ଆର୍ କିଛି ବି ଗୁଲମି ପଡ଼ଲେ କେକ୍ ନେଇ ଫୁଲେ ପ୍ରପରଲି, ହେଥିର୍ ଲାଗି ତାକେ ଭଲସେ ସବକେ ମିଶେଇ ଦେଲି। ଆଉ ମିଶେଇ ସାରିଲା ପରେ ଏଥିନେ ଭ୍ୟାନିଲା ଏସେନ୍ସ ପକେଇଛେଁ ଅଧା ଚାମଚ, ଚାହେଲେ ସ୍କିପ୍ କରିପାରମେ, ତାର୍ ଜାଗାନେ ଇଲାଇଚି ପାଉଡ଼ର କି କିଛି ପକେଇ ପାରମେ। ତ ଏଟାକେ ଭଲସେ ସବକେ ପୁରା ମିଶେଇ ଦେଲି, ଯେନ୍ତା କି କିଛି ଭିତରେ ଗୁଲମି ଗୁଲମା ନାଇଁ ପଡ଼ବାର୍ ଅଛେ, ପୁରା ଚିକନ୍ ଆର୍ ପାଲିସ୍ ହେବାର୍ ଅଛେ ବ୍ୟାଟର୍। ଏଟା ଭଲସେ ମିଶି ଆସଲା ନା, ଆର୍ ବେଶୀ ପତଲା ହେଲେ ବି କେକ୍ ପୁରା ଟାଇମ୍ ଲାଗବା, ଆର୍ ଯଦି ବେଶୀ ମୋଟା ହେଲେ ବି କେକ୍ ଟାନ୍ ହେଇଯିବା। ହେଥିର୍ ଲାଗି ଦେଖି ପାରୁଥିମେ ହେନ୍ତା ପୁରା ବ୍ୟାଟର୍ କେନ୍ତା ହେଇଛେ ଯେ ଦେଖିକରି ଜାନି ପାରୁଥିମେ ଏକା। ତାପରେ ଏଥିନେ ଟୁଟି ଫ୍ରୁଟି ପକେଇଲି, ଟୁଟି ଫ୍ରୁଟି ପକେଇ କରି ତାକେ ଆର୍ ଥରେ ଭଲସେ ମିଶେଇ ଦେଲି। ଏଟା ମିଶିଗଲା ପରେ ଏଥିନେ ପକେଇଛେଁ ଇନୋ, ଇନୋ ବି ଗୋଟେ ପ୍ୟାକେଟ୍ ନାଇଁ ପକେଇ, ଅଧା ପକେଇଛେଁ। ଆଉ ଏବେ ଏଟାକେ ଭଲସେ ମିଶେଇ ଦେମା ଇନୋକେ। ବେଶୀ ଜୋର୍ ସେ ବି ନାଇଁ ଘାଣ୍ଟୁ, ଯେନ୍ତା କି ଏୟାର ସବୁ ପଲେଇବା, ଏୟାର ପଲେଇଲେ କେକ୍ ଆଉ ନାଇଁ ଫୁଲେ ନା। ଆଉ ଏଟାକେ କେନ୍ ମାଇକ୍ରୋୱେଭ୍ କି ଯେନ୍ କଢ଼େଇ ନେ ବି ଲୋକ୍ ବେଲ୍ ଦିକିନା, କୁକର୍ ନେ ଇଏ ସବୁ କରିକିନା ବନେଇସନ୍, ଏନ୍ତା କିଛି କରବାର୍ ନାଇଁ ନା। ତ ମୁଇଁ ଗୋଟେ ଏଇଟା ସସ୍ପେନ୍ ନିଛେଁ ନନଷ୍ଟିକ୍ ବାଲା, ଆପଣମାନେ ଚାହେଲେ କେନ୍ ମୋଟା ଲୁହା କଢ଼େଇ ବି ନି ପାରମେ, ଯେନ୍ତା କି ତଲ୍ ଆଡ଼େ ଯେନ୍ତା କି ନାଇଁ ଲାଗବା। ଆର୍ ଯଦି କଢ଼େଇ ଯଦି ନଉଛନ୍ ବେଲେ ଟିକେ ତେଲ୍ କି ଘି ଘସି ଦେମେ। ତାପରେ ଟିକେ ସସ୍ପେନ୍ ପତଲାଟା ବୋଲିକିନା ମୁଇଁ ଲାଗିଯିବା ତଲେ ବୋଲିକିନା ଗୋଟେ ତାୱା ନିଛେଁ, ଯେନ ରୁଟି ବନେଇସିଁ ଯେ, ଆର୍ ସେନ ଆଲୁମିନିୟମ୍ ଫଏଲ୍ ଲଗେଇକିନା ତାର୍ ଉପରେ ସସ୍ପେନ୍କେ ରଖିଛେଁ। ଯଦି କଢ଼େଇ କି ମୋଟା ବର୍ତନ ନଉଛନ୍ ବେଲେ ଡାଇରେକ୍ଟ ବି ବସେଇ ପାରମେ ତାକେ। ଆଉ ଗ୍ୟାସ୍କେ ଟିକେ ବଢ଼େଇ ଦେଲି, ଏଇଟା ଗରମ ହେଇଗଲା ପରେ ତାକେ ଗ୍ୟାସ୍କେ ସିମ୍ କରିକିନା ଅଧା ଘଣ୍ଟା ଭଲିଆ ତାକେ ବେକ୍ କରିଛେଁ। ଦେଖନ୍, ଏବେ କଲର୍ ଚେଞ୍ଜ ହେଇଗଲା ନା, ଆର୍ ପୁରା ଦେଖିଲେ ଜନା ପଡୁଛେ ନା ଯେ କେକ୍ ହେଇଗଲା ନା ବୋଲିକିନା। ତାପରେ ତାକେ ଏଇଟା ଦେଖ ଓଲଟେଇ ଦେଲି, ପୁରା ଦେଖନ୍ କେତେ ସୁନ୍ଦର କଲର୍ ଆସିଛେ ଆର୍ ପୁରା ସଫ୍ଟ ହେଇଛେ। ଦେଖିକରି ଏକା ଜାନି ପାରୁଥିମେ, ଫ୍ଲପି ବି ହେଇଛେ ପୁରା। କେବେ କେକ୍ ନେଇ ବି ବନେଇଥିମେ, ଫାର୍ଷ୍ଟ ଟାଇମ୍ ବି ଯଦି କାହାକେ ବନେଇ ନେଇ ବି ଆସୁଥିବା ବେଲେ ଭିଡ଼ିଓ ଦେଖିକିନା ଆପଣମାନେ ଇଜିଲି ବନେଇ ପାରମେ କେକ୍। ଯଦି ଆପଣମାନେ ଭିଡ଼ିଓକେ ଫେସବୁକ୍ ନେ ଦେଖୁଛନ୍ ତ ଫେସବୁକ୍ ପେଜ୍କେ ଫଲୋ କରିଦେମେ, ଆଉ ଯଦି ୟୁଟ୍ୟୁବ୍ ନେ ଦେଖୁଛନ୍ ତ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେମେ, ଆଉ ଭିଡ଼ିଓକେ ଲାଇକ୍ କରିଦେମେ। ଆଉ ଘରେ ଯେନ୍ ସବୁ ବେସିକ୍ ଜିନିଷ୍ ଥିସି ହେତିନେ ବନେଲା କେକ୍ ଏ, ତ ଆପଣମାନେ ଘରେ ବନେଇକିନା ଟ୍ରାଏ କରିପାରମେ। ତ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ ନେ କହେମେ, ଆଉ ଭିଡ଼ିଓକେ ଦେଖବାର୍ ଲାଗି ଆପଣମାନକେ ଅଶେଷ ଅଶେଷ ଧନ୍ୟବାଦ।